ବନ୍ଧୁ, ସୂର୍ୟା ଟେକ୍ ୟୁଟ୍ୟୁବ୍ ଚ୍ୟାନେଲ୍ କେ ଫେର୍ ଗୁଟେ ନୂଆ ଭିଡିଓ କେ ସ୍ୱାଗତ କରୁଛେଁ। ଆଉ ଆଜିକା ଜାନମା ସୁଭଦ୍ରା ପୋର୍ଟାଲର ନୂଆ ଅପଡେଟଟା। ତ ବହୁତ ଭାଇମାନେ କମେଣ୍ଟ କରୁଥିଲେ ଯେ ସୁଭଦ୍ରା ପଇସା କେଭେ ମିଲବା, 4 ନମ୍ବର ଇନଷ୍ଟଲମେଣ୍ଟ। ତ ସବୁ କିଛି ଇ ଭିଡିଓରେ ଜାନମା। ଭିଡିଓ କେ ନୂଆ ହିଁ ଦେଖୁଛେ ବୋଲେ ଚ୍ୟାନେଲ୍ କେ ଟିକେ ସବସ୍କ୍ରାଇବ୍ କରିଦିଅ, ଲାଇକ୍ ଟିକେ କରିଦିଅ ଆର୍ ସେୟାର ଟିକେ କରବାରଟା ତ ନି ଭୁଲ। ତ ଚାଲ ଭିଡିଓ କେ ଷ୍ଟାର୍ଟ କରମା। 4 ନମ୍ବର ଇନଷ୍ଟଲମେଣ୍ଟଟା ଯେନ୍ଟା କି ଆମର ମାର୍ଚ୍ଚ 8ରେ ଆସବା, ଯେନ୍ଟା କି ମହିଳା ଦିବସ ଦିନ ଏକା ଆପଣଙ୍କର ପଇସା 4 ନମ୍ବର ଇନଷ୍ଟଲମେଣ୍ଟ ପେଇ ପାରବେ, ପେଇଯିବେ ସେମାନେ, ଯେନ୍ ମାନଙ୍କରଟା 3 ନମ୍ବର ଇନଷ୍ଟଲମେଣ୍ଟ ପେଇଛନ୍। ଆଉ ଯେନ୍ ମାନେ 3 ନମ୍ବର ନି ପାଇବାର, ସେମାନେ ଆପଣମାନେ ଯାଇକରି ଅଭିଯୋଗ କରୁନ୍, କାଁ ହେଲା ଯେ ଆପଣମାନେ 3 ନମ୍ବର ଇନଷ୍ଟଲମେଣ୍ଟଟା ନି ପାଇଲେ ବୋଲିକରି। ଯଦି ଆପଣ ଟ୍ୱିଟରରେ ଯଦି ହେଟା ଅଭିଯୋଗ କରୁଛନ୍ ବେଲେ ବହୁତ ଜଲ୍ଦି ତାର ମାନେ ଆପଣଙ୍କର ପାଖକେ ରିପ୍ଲାଏ ଆସବା। ଆଉ ଯଦି ଆପଣମାନେ ଅଭିଯୋଗ ପୋର୍ଟାଲରେ ଅପଲୋଡ କରୁଛନ୍ ଆପଣଙ୍କର ଡକୁମେଣ୍ଟ ସବୁ କିଛି ଆଉ ଡିଟେଲ୍ସ ବେଲେ ବି ଆପଣମାନେ ବହୁତ ଜଲ୍ଦି ଆସିଯିବା। ତ ଯଦି ଆପଣମାନେ 3 ନମ୍ବର ନି ପେଇ ଆର୍ ଯୋଗ୍ୟତା ଅଛନ୍ ବେଲେ 3 ନମ୍ବର, 4 ନମ୍ବର ଦୁଇଟା ପାରେଇକି ଏଖା ଆସିଯିବା, କିଛି ଅସୁବିଧା ନାଇଁନ। ଇନକେ ଯୋନ୍ ପହଲା ଏଇ ଜାଗାରେ ଗୁଟେ ଦେଇଛେ, ଦେଖ, ଇନ ଦେଇଛେ। ଇ ଜାଗାରେ ଆପଣମାନେ କାଁ କରବେ? ଇନ ଦେଇଛେ, ଦେଖ, ବ୍ୟାଙ୍କ ସଚଳ କିମ୍ବା ଆବଶ୍ୟକ ତାଲିକା। ଏଇ ଜାଗାରେ ଆପଣମାନେ କ୍ଲିକ୍ କରି କରି ଆପଣଙ୍କର ସବୁ ଡିଟେଲ୍ସ ଜାନି ପାରବେ। ଆପଣଙ୍କର ବ୍ୟାଙ୍କର DBT link ଅଛେ, ଏଇ ଜାଗାରେ ଯଦି ଆପଣଙ୍କର ନାଁ ଅଛେ ବେଲେ ଆପଣ ଯାଇକରି ଆପଣଙ୍କର KYC ଗୁଟେ ଦେଇଦେବେ ବ୍ୟାଙ୍କରେ ବେଲେ ଆପଣମାନେ 3 ନମ୍ବର, 4 ନମ୍ବର ଦୁଇଟା ପାଇଯିବେ। ଆର୍ ଏଥିରେ ଯଦି ଆପଣଙ୍କର ନାଁ ନାଇନ ଆର୍ 3 ନମ୍ବର ଇନଷ୍ଟଲମେଣ୍ଟ ନି ପେର୍ ବେଲେ ଆପଣମାନକେ କାଟି ଦିଆଯାଇଛି, ଆପଣମାନେ ପେଇ ନି ପାରନ୍। ସେଥିଲାଗି ଆପଣମାନକେ ଅଭିଯୋଗ କରବାକେ ପଡ଼ବା। ତ ଆଶା କରୁଛେଁ ଭିଡିଓଟା ଆପଣମାନକେ ଭଲ୍ ଲାଗିଥିବା ହେଲେ ଆମର ଚ୍ୟାନେଲକେ ଲାଇକ୍ ଟିକେ, ସେୟାର ଟିକେ କରିଦେବେ। ଆଉ ଭିଡିଓକେ ଲାଷ୍ଟ ତକ୍ ଦେଖିଥିବାରୁ ଧନ୍ୟବାଦ।